ଦୂତିକା, ବୀଥିକା, ବିହରିକା, ଷଷ୍ଠିକା, ପ୍ରେମ ପୁଷ୍ପା, ଅମ୍ବାଲିକା, ଅନିଜେ ସାରିକା, ଏ ହେଉଛନ୍ତି ସପ୍ତ ଦୂତୀ। ଆଉ ଗୁଟେ ଦୂତୀ ବୁଝାଇ କହୁଛି, ଏମା, ଆଉ ଗୁଟେ ଦୂତୀ ମୁଇଁ ବୁଝାଇ କହୁଛି। ମୋର ନାମ ସ୍ୱୟଂ ଦୂତୀ ଶ୍ରୀପତି, ଆସିଅଛି ତୋର କତି ଗୋ। ଯେତେବେଲେ ଗୋପପୁରେ ଅଷ୍ଟ ଦୂତୀ ଅଛନ୍, ଦୂତିକା, ବୀଥିକା, ବିହରିକା, ଷଷ୍ଠିକା, ପ୍ରେମ ପୁଷ୍ପା, ଅମ୍ବାଲିକା, ଅନିଜେ ସାରିକା। ଏମାନେ ହଉଛନ୍ ସପ୍ତ ଦୂତୀ, ଆଉ ଗୁଟେ ଦୂତୀ ହଉଛନ୍ ଯେନ୍ଟା ସ୍ୱୟଂ ଦୂତୀ। ସେ ସ୍ୱୟଂ ଦୂତୀ ଯେତେବେଲେ ଡାକିଛନ୍ ସ୍ୱୟଂ ଦୂତୀ ଆସ ବୋଲିକରି, ମୁଇଁ ଆସିଛେଁ ସେ ସ୍ୱୟଂ ଦୂତୀ। ହେଲା? ଦୂତିକା ବୋଲନ୍ତି, ହେ ନନ୍ଦ ବାଲ, ମାତା ପିତା ଗିରସ୍ତକୁ ପୁଛିଳ। ଶାରଦା ଅଟନ୍ତି ମୋହର ମାତା, ବିଶେଖ ଅଟନ୍ତି ମୋହର ପିତା, ଭୈରବ ମୋହର ପତି। ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ, ଏମା ହିଙ୍ଗୁଲା ଗ୍ରାମରେ ମୁଇଁ ଜନ୍ମିଲି ସେଠାରେ। ତୁମଠାରେ ମୋର ଭକ୍ତି ଦୀନବନ୍ଧୁ ଯୁଗେ ଯୁଗେ ଥାଉ ମତି ଗୋ। ମାମୁଁ ଗୋ, ଦୂତୀ ନାମ ମତେ ଦେଲେ ରାଧିକା, ଦୂତୀ ନାମ ମତେ ଦେଲେ ରାଧିକା। ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା, ତିନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ। ଉଦ୍ଧବ ଖଲ୍ୟକାର ମହାମେରୁ ଗୋ, ପାଣ୍ଡବଙ୍କ ରକ୍ଷା ପାଇଁ ଗଲେ କରେ ଯାଇ ବିମ୍ବର ଖୋଲିଲେ। ଯଉଶାଳା ଘରେ ରହି ଭାବଗ୍ରାହୀ ପାଣ୍ଡବେ ମୁକତି ପାଇ ଗୋ। ହେଲା କେଁ ଗୋ ବାବୁ? ହେଲା, ହେଲା। ହଁ। ଆଗକେ କହ। ଏଁ? ଆଗକେ କହ। ଆଗକେ କହିମି? ଅଛେ ତାଲ୍ ଗୋ। ମା, କାଣା ରହେଲା ଯେ? କାଣା ରହେଲା ଭାବି ଦେଖ। କାଣା ରହେଲା? ହଁ, କାଣା ହେଇଥିଲା ଆଗକେ? ଯଉଶାଳା ରହିଲେ, ଯେତେ ବିବାର ଖୋଲିଥିଲେ, କାଣା ହେଲା ଆଗକେ? ଆର୍ ଆଗକେ କାଣା ହେଲା? କହେଲେ ହିନିସ୍ତା ହେବ। କାଁ ହେଲା ଯେ? ଲାଜେ ମରବ। ଆମେ କାଣା ଚୁରେଇ ଯାଉଛୁ ବାଲି? ହେତେବେଲେ କାଁ ବୋଲୁଥିଲ, ମୁଇଁ ସଚୋଟଟା କହିଦେମି। କାଣା ହେଇଥିଲା ଯେ? ହେ କଲା କାହ୍ନୁ କଲା ବରନ, ହେ କଲା କାହ୍ନୁ କଲା ବରନ, ହେ କଲା କାହ୍ନୁ କଲା ବରନ। କଥା ଗୁଟେ ପିଲା, କଥା ଗୁଟେ ପିଲା, କଥା ଗୁଟେ ପିଲା, କଥା ଗୁଟେ ପିଲା। ଆର୍ କଥା ଗୁଟେ ପିଲା ପଚରାଲ ମନମୋହନ। କଲା କାହ୍ନୁ କଲା ବରନ, ହେ କଲା କାହ୍ନୁ କଲା ବରନ। ମାମୁଁ ଗୋ, ଆଗୋ ପିଲା, ରାସ କ୍ରୀଡ଼ା ବୃନ୍ଦାବନରେ କରିଥିଲା ଦୁହି ସଙ୍ଗରେ ମା, କରିଥିଲା ଦୁହି ସଙ୍ଗରେ। ରାସ କ୍ରୀଡ଼ା ବୃନ୍ଦାବନରେ କରିଥିଲା ଦୁହେଁ ସଙ୍ଗରେ ମା, କରିଥିଲା ଦୁହେଁ ସଙ୍ଗରେ। 6 ବର୍ଷ ପିଲା, 6 ବର୍ଷର ପିଲା, 6 ବର୍ଷର ପିଲା, 6 ବର୍ଷର ପିଲା। ଆର୍ ମୋର୍ ଠାନେ ତୁମେ କଲ ଶ୍ରବଣ, କଲା କାହ୍ନୁ କଲା ବରଣ। ଭଲ କଥା ଗୁଟେ ପଚରାଲ ଧନ। ଦିନେ କାଣା ହେଇଛେ? କାଣା ହେଇଛେ? ରାଧା ବୋଇଲେ, "ହଏ ଗୋ ଦୂତୀ, ଇ କୃଷ୍ଣ ସବୁବେଲେ ତାର ବଇଁଶୀରେ ରାଧା ରାଧା, ରାଧା ରାଧା ବୋଲିକରି ବାହୁଛେ। ଯେନେ ବଂଶୀ ବଜାଲେ ମୁଇଁ ସେନିକେ ଯାଉଛେଁ। କଦମ ଗଛ ତଲେ ବଜାଲେ କଦମ ଗଛକେ ଯାଉଛେଁ। ବୃନ୍ଦାବନେ ବଜାଲେ ବୃନ୍ଦାବନକେ ଯାଉଛେଁ। ଯମୁନାରେ ବଜାଲେ ଯମୁନାକେ ଯାଉଛେଁ। ଯେନ୍ ଜାଗାରେ ବଇଁଶୀ ବଜାଲେ ମୁଇଁ ସେ ଜାଗାକେ ଯାଉଛେଁ। କେନ୍ତା ଯେ ମୋର୍ ମନକେ ଟାଣି ନେଇ ଯାଉଛେ। ହେଲେ ଆଜି ମୋର୍ ବସ୍ତ୍ର ପିନ୍ଧିକରି ତୁମେ ଯ କୃଷ୍ଣ ଠାନକେ, ତମକେ ଚିହ୍ନି ପାରବେ କି ନାଇଁ, ଆର୍ କେନ୍ତା କରବେ ଆଜି ଦେଖମା।" ତ ଇ ସମୟରେ କାଣା କଲେ? ରାଧାଙ୍କର ବସ୍ତ୍ର ଦୂତୀକେ ପିନ୍ଧେଇ ଦେଲେ ଆର୍ ପଠେଇ ଦେଲେ। ଯେତେବେଲେ ପଠେଇ ଦେଇଛନ୍, ଇ ସମୟରେ କାଣା କରିଥିଲେ? ଆଗୋ ନଗ୍ନ ଅବସ୍ଥାରେ କୃଷ୍ଣ ଯେ ସେଠାରେ ଥିଲେ ମା, କୃଷ୍ଣ ଯେ ସେଠାରେ ଥିଲେ। ଓ ନଗ୍ନ ଅବସ୍ଥାରେ କୃଷ୍ଣ ଯେ ସେଠାରେ ଥିଲେ ମା, କୃଷ୍ଣ ଯେ ସେଠାରେ ଥିଲେ। ଧରି ଦୂତୀ କର, ଧରି ଦୂତୀ କର, ଧରି ଦୂତୀ କର, ଧରି ଦୂତୀ କର। ଆର୍ କୁଲେ ବସେଇ ସୁନା ଦେଲ ଚୁମ୍ବନ, କଲା କାନି କଲା ବରନ। ଆର୍ ଭଲ କଥା ଗୁଟେ ପଚରାଲ ଧନ, କଲା କାନି କଲା ବରନ। ତ କାଣା କଲେ? କାଣା କଲେ ଗୋ? ଯେତେବେଲେ କୃଷ୍ଣ ତାଙ୍କର ଦିହେଁ ବସ୍ତ୍ର ନାଇଁ ଥାଇ, ଆଚ୍ଛା। ରାଧାକେ ଅପେକ୍ଷା କରିଛନ୍। ଇ ସମୟରେ ଦୂତୀ ରାଧାଙ୍କର ବସ୍ତ୍ର ପିନ୍ଧିକରି ଯେତେବେଲେ ପହଞ୍ଚି ଗଲେ, ଦୂତୀକେ କୃଷ୍ଣଙ୍କର କୂଲେ ବସେଇ କରି ଗାଲେ ଚୁମ୍ବନ ଦେଲେ। ଆଚ୍ଛା। ଇ ସମୟରେ କାଣା ହେଇଛେ? କାଣା ହେଇଛେ? ଆଗୋ 3 ଘଡ଼ି ବେଲ ହେଲା, ଦୂତୀ କୃଷ୍ଣ ରାସ ଲୀଳା ଗୋ, ଦୂତୀ କୃଷ୍ଣ ରାସ ଲୀଳା। ଏଇ ସମୟରେ ନାରଦ ଆସିଲେ, ନାରଦ ଆସିଲେ, ମା ନାରଦ ଆସିଲେ। ଆର୍ ଛି ଛି ବୋଲି କଲେ ବାରଣ, କଲା କାନୁ କଲା ବରଣ। ଆର୍ ଭଲ କଥା ଗୁଟେ ପଚରାଲ ଧନ, କଲା କାନୁ କଲା ବରଣ। ତ କାଣା କଲେ? ଯେତେବେଲେ କୃଷ୍ଣ ଏବଂ ଦୂତୀ ରତିକ୍ରୀଡ଼ା ଯେତେବେଲେ କଲା ସମୟରେ 2 ଘଡ଼ି ବେଲ ହେଇଯାଉଛି, ଇ ସମୟରେ ନାରଦ ଆସିଲେ ଆରୁ ଯେତେବେଲେ ଦେଖି ଦେଇଛନ୍, ଛି, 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 ଛି। ତ ସେ ସମୟରେ କୃଷ୍ଣକେ କେତେ ବର୍ଷ ହଉଥିଲା ଏବଂ ଦୂତୀକେ କେତେ ବର୍ଷ ହଉଥିଲା? କୃଷ୍ଣକେ ହଉଥିଲା 6 ବର୍ଷ ଏବଂ ଦୂତୀକେ ହଉଥିଲା 50 ବର୍ଷ। କୃଷ୍ଣକେ 6 ବର୍ଷ ହେଇଥିଲା ଗଲେ ବି 25 ବର୍ଷର ଯୌବନ ପିଲାର ତାର ଶକ୍ତିଟା ଥିଲା। ମିଛ କଥା। କାଁ ହେଲା ଜି? ଗୁଟେ ପିଲାକେ ହଉଥିବା 6 ବର୍ଷ। ହଁ। ଆର୍ ଗୁଟେ ଲେଡିଜକେ ହଉଥିବା 50 ବର୍ଷ। ତତେ ସମ୍ଭବ ଲାଗୁଛେ? ସମ୍ଭବ ଅଛି। ନାଇଁ, ନାଇଁ, ହେଲୋ, ମାର ଲାଗବେ। ସମ୍ଭବ ଅଛି। ହଁ? ନାଇଁ, ନାଇଁ, ମାର ଲାଗବେ କାଁ? ହଇରେ ପିଲା। ବେଲେ? ଠିକ କଥାଟେ କହିଲଛ ଯେ। ହଁ। 6 ବର୍ଷର ଛୁଆ ତ ସେ ଯୌବନ ନାଇଁ ହେଇଥାଏ। ହଁ। ତ ସେ କେନ୍ତା କରି 50 ବର୍ଷର ବୁଢ଼ୀ ସାଙ୍ଗେ ରତି କ୍ରୀଡ଼ା କଲା? ସେ କାଣା ସୋର ପାଇଛେ? ହେଇ କଥା ଲାଗି ତ କହୁଛନ୍, ସ୍ତ୍ରୀ ମାୟା ଏବଂ ବିଷ୍ଣୁ ମାୟା, ଏଟା କାହାକେ ଜଣା ନାଇଁ ନ। ମତେ ଫୁଲ ଡାଉଟ ଲାଗୁଛେ ଏଇଟା। ତୋତେ ଡାଉଟ ନି ଲାଗବା କେଁ? ଆରେ, ଇ 2-4 ଦିନର କଥାଟେ ଦେ। ହଁ। 14 ବର୍ଷର ପିଲା। ହଁ। ଆର୍ 32 ବର୍ଷର ମାଏଝି। ଚାର୍ ଚାରଟା ଛୁଆ ଜୁଆନ ଯବନ ହେଲେନ। ସେ 25 ବର୍ଷର ମାଇଝିଟା। 32 ବର୍ଷ। ହଁ, ହଁ। ହେଲେ ସେ ପିଲାକେ ଧରିକି ଛୁ। ଇଟା ୟୁଟ୍ୟୁବ ସବୁ ଭାଇରାଲ ହଉଛେ ଏକା, ଜଣା ପଡୁଛେ। ହେବା ରେ? ହଁ? ଓହୋ, ମୁଇଁ ତ ନାଁ ନାମସନ୍ ନାଇଁ କରବାର ନା। ତ ନାଇଁ, ନାଇଁ, ଛଡ଼ାତେ ନାଇଁ। ତ ସେନ୍ତା କଥା ଯେ କୃଷ୍ଣଙ୍କର ବୟସ କମ୍ ଥିଲେ ଗଲେ ବି 25 ବର୍ଷର ପିଲାର ବୟସର ଶକ୍ତିଟା ଥିଲା। ତାର ମେରୁଦଣ୍ଡଟା ପୁରା ତାକତ ଥିଲା। ହଁ, ସେଥିର୍ଲାଗି ବୋଲିକରି ଦୂତୀର ସାଙ୍ଗେ ରତି କ୍ରୀଡ଼ା କରୁଥିଲା। ଇ ସମୟରେ ନାରଦ ଯେତେବେଲେ ଆସିଗଲେ, ଛି, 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 ଦେଖ ତ, 6 ବର୍ଷର ପିଲା ଆର୍ 50 ବର୍ଷର ବୁଢ଼ୀ ଦୂତୀ ତାର ସାଙ୍ଗେ ରତି କ୍ରୀଡ଼ା କରୁଛେ ବୋଲେ। ଯେତେବେଲେ ଦୂତୀ ନାରଦକେ ଦେଖିଦେଲେ, ତ କାଣା କଲେ? ଆଗୋ କୃଷ୍ଣଙ୍କର ପିନ୍ଧି ଯେ ବସ୍ତ୍ର, ଦୂତୀ ଚଲିଲେ ଯେ ସତ ମା, ଦୂତୀ ଚଲିଗଲେ ସତ। ହେ କୃଷ୍ଣଙ୍କର ପିନ୍ଧି ଯେ ଦୂତୀ, ଚଲିଗଲେ ନିଜର କତି ମା, ଚଲିଗଲେ ନିଜର କତି। ଯାଇ ଯେ ମିଳିଲେ, ଯାଇ ଯେ ମିଳିଲେ, ଯାଇ ଯେ ମିଳିଲେ ମା, ଯାଇ ଯେ ମିଳିଲେ। ଆର୍ ଯାଇ ମିଳିଲେ ରାଧାର ସଦନ, କଲା କାହ୍ନୁ କଲା ବରନ। ଆର୍ ଭଲ କଥା ଗୁଟେ ପଚରାଲ ଧନ, କଲା କାହ୍ନୁ କଲା ବରନ। କାଁ ହେଲା ଗୋ? ଇଟା ସେ ହାତୀକେ ଚଡ଼ି ପିନ୍ଧାଲା ବୋଲେ କଥା କହୁଛୁ ବଲ। କାଁ ହେଲା ଯେ? ହାତୀକେ ପେଣ୍ଟ ସାର୍ଟ ପିନ୍ଧାଲା କଥାବାର୍ତ୍ତା କରୁଛୁ। ହଇରେ ଦେଖ, କେଡ଼େ ହିନିସ୍ତାର କଥା ଯେ। ଯେତେବେଲେ ରତି କ୍ରୀଡ଼ା ସରି ଯାଇଛେ, ନାରଦ ଯେତେବେଲେ ପହଞ୍ଚି ଗଲେ, ଲଜ୍ଜା ପାଇକରି ଦୂତୀ କାଣା କଲେ? କୃଷ୍ଣଙ୍କର ବସ୍ତ୍ର ପିନ୍ଧିକରି ପଲେଇ ଗଲେ ରାଧା ଠାନେ। ତ ସେ ସମୟରେ କୃଷ୍ଣ କେନ୍ ଅବସ୍ଥାରେ ଥିଲେ କି କାହାର ବସ୍ତ୍ର ପିନ୍ଧିଥିଲେ? ହଏ ବୋ, ଛାଡ଼, ମୁଇଁ ଯେନ୍ ଅବସ୍ଥାରେ ଥେ, ମୁଇଁ ଛୁଆ ଲୋକ୍। ମୁଇଁ ଛୁଆ ଲୋକ୍ ଯେନ୍ ଅବସ୍ଥାରେ। ନାଇଁ, ନାଇଁ, ଛୁଆ ଲୋକ୍ ବୋଇଲେ। ନାଇଁ, ନାଇଁ, ତୁଇ ତ ଛୁଆ ଲୋକ୍। କେନ୍ତା ସେ ମାରଲା କରୁଥିଲୁ? କାନ୍? ଏ ଦୂତୀର ସାଙ୍ଗେ? ଛୁଚା ସିନେ କହୁଛନ୍ ବୋ। ଯେ ଛୁଆ ଲୋକ୍ ଯେ, ତତେ ଇ ନାକର ସିଙ୍ଗରେ ଏନ୍ତା କରି ଇ ଫେଡ଼େ ପୁଛୁଥିଲା କେଁ? ଟିକେ ଲାଜ ଲାଗବାର କଥା ଗୋ। ନା ବୋ, ଆର୍ ଗୁଟେ କଥା ଯେ, ମୋର୍ ଡ୍ରେସ ହେବା କେ ଯେ ପିନ୍ଧିକରି ପଲାବେ, ହେଟା ତତେ ବିଶ୍ୱାସ ଲାଗୁଛେ? ସବୁ ଠକି ଆଇଛନ୍। ଠକି ଆଇଛନ୍ କି ନି କହ? ଯେତେବେଲେ ତ ନାରଦ ଦେଖା ପାଇଲେ, ହଁ। ତାର ପେଣ୍ଟ ସାର୍ଟ ଲଗେଇ କରି ଫେରାର। ହଁ। ବୋଲେ, ତୁଇ କେନ୍ତା ହିସାବେ ଥିଲୁ? ମୁଇଁ ତ ଯେନ୍ତା ହିସାବେ ଥାଏ। ଯେ ତୁଇ ଭାବୁ, ମୋର୍ ପେଣ୍ଟ ସାର୍ଟ ହେବା କେ ବୋ? ବାବା ଏକା ହେଇଥିଲେ। ଓ ନଙ୍ଗଲି ହେଇଥିଲେ ବୋଇଲେ ତ ପଟି ଯାଉଛେ ବାବା। କାଣା କେ ବାବାର ବୁସୁର ଗାଡ଼ ଶୁଆ? ହଁ, ଛାଡ଼। ସତ୍ କଥା କାଣା? ଏ ବାବୁ, ଏ ମୁଇଁ କେତେ ବର୍ଷ ଥିଲା ମତେ ଛୋଟ ଥିନି କି ନି? କେତେ ବର୍ଷ ଥିଲା? 6 ବର୍ଷ କେ 50 ବର୍ଷଟା ହେବା? ମୋର୍ 6 ବର୍ଷ ପେଣ୍ଟ ପିନ୍ଧ, ଆଣ ତ ପିନ୍ଧ। ନାଇଁ ହୁଏ। ନାଇଁ ହୁଏ। ନାଇଁ ହୁଏ। ନାଇଁ ହୁଏ। ଆର୍ ଯଦି ହେଲେ? ଆଜି ହେବା। ହେଲେ କେନ୍ତା ହେବା? ଆଜି ହେବା। ନାଇଁ ହେଲେ କେନ୍ତା ହେବା? ନାଇଁ ତ ହୁଏ। ଯଦି ହେଲେ ହାରିଗଲ କେଁ କହ? ନାଇଁ ହେଲେ ହାରିଗଲ କେଁ କହ? ତୁଇ ହାରବୁ। କାଁ ବୋଲୁଛୁ ତୁଇ, କାଁ ବୋଲୁଛୁ କହ? ଆରେ କହି କରି ତ। ହେଲେ ହାରିଗଲ କେଁ? ତୋରଟା ହିଟା, ମୋରଟା ପିନ୍। ତୋତେ ଲାଜ ନି? ହଁ, ମୁଇଁ କାଇଁ ମଝିରେ ପଡିମି ବଲ? ଆଚ୍ଛା, କେନ୍ତା କରି ହେଲା ଦେଖ। କେନ୍ତା କରି ହେଲା ଯେ କହ। ଯେ ଦୂତୀ କାଣା କଲେ, ତାଙ୍କର ଯୌବନକେ ଢାକି କରି ଖାଲି ପଲେଇ ଗଲେ। ଆର୍ ପିନ୍ଧି କରି ନାଇଁ ହୁଏ। ତ କାଣା କଲେ? ଯେତେବେଲେ ଦେଖିଦେଲେ କୃଷ୍ଣଙ୍କର ବସ୍ତ୍ରକେ ଚିରି ଦେଇ କରି, ଅଣ୍ଟେ ଖାଲି ଗୁଡ଼େଇ ହେଇକରି ରାଧା ଠାନ୍କେ ପଲେଇ ଗଲେ। ଆର୍ କିଛି ଆଗକେ ପଛକେ ନାଇଁ ଦେଖିନେ ବଲ। ତ କୃଷ୍ଣ କାଣା କଲେ? ଆଗୋ ଦୂତିକା ବୋଲନ୍ତି ବ୍ରଜମୋହନ, ସେ ତ ରାଜା ବ୍ରହ୍ମା ଯଜ୍ଞରେ ପୁଣ। ଯେନ୍ ବାଉଁଶ ଗଛଟି ଉତ୍ପତ୍ତି ହୋଇଥିଲା, ଆଚ୍ଛା। ସେ ବାଉଁଶ ଗଛର ପାତିଆ, ହଁ। ମାନେ ସେ ବାଉଁଶ ଗଛର କାତି ଯେନେ କେ, ସେ କାତିଆକୁ ଧନ କାଛ ଯେ ବଣିନ। ପାତ୍ର ଆଜ୍ଞା, ଠିକ୍ ଅଛେ ତ? ଦେଖ, ତମେ ବି ଏ ବାଉଁଶ ଗଛକେ ଲିହିବ ଆର୍ ପିନ୍ଧବ। ହଁ, ହେନ୍ତା କାମ କରବେ ବୋଲେ ନାଇଁ ହେବା। ତୁଇ କେନ୍ତା କରି ନଙ୍ଗଲା ହେଇକରି ଦୌଡ଼ି ଦୌଡ଼ି ପଲେଇ ଆଲୁ ନି ତାଡ଼ଲେ ଜି? କିଏ? ନାଇଁ କହେବାର ଯେ ଆର୍ କହ ବୋଲୁଛୁ କି? ନାଇଁ, ବାବୁକେ ନାଇଁ ଦେଖାବ, ଭିଡିଓ ନେ ବି ନାଇଁ ଦେଖାବ ହେନ୍ତା ଯେ। ହଁ। ତୁଇ କାଣା ଯେ, ତୁଇ ପବନ। ଆଗୋ ସେଇ ବଉଁଶର ଗଛର ପାତିଆକୁ ଧର। ଆର୍ ପିନ୍ଧି ଆସିଲେ ବହନ ନନ୍ଦ ଘରେ। ତକ୍ଷଣେ ପହଞ୍ଚି ଗଲେ ଗୋ। ଯେତେବେଲେ, ହଁ, ନନ୍ଦ ରାଜା ଘରକେ ପଲେଇ ଗଲେ, ତ ନନ୍ଦ ରାଜା କାଁ ବୋଲେ, ଛି, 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 ଦେଖ ତ, ଇ କୃଷ୍ଣ ଗୁଟେ ଏଡ଼େ ଅଲାଜୁକିଆ କେ ହୋ, ଇ ତାର ମାୟା ଜଣା ନାଇଁ ପଡ଼ଲା। କେତେବେଲେ ବଉଁଶ ଗଛର ପାତିଆ ପିନ୍ଧି କରି ଆଉଛେ, କେତେବେଲେ ନଙ୍ଗଲା ହେଇକରି ବି ଘରକେ ପଲେଇ ଆଉଛେ। ଇନେ ଯଦି ଇହାଚି ଦେଖିଥିବ, ହେ ଦେଶେ ଘରଠାନୁ ଦହି ମଠିଆ ଚୁରେଇ କରି ନେଲା ଖାଉଛେ ବୋଲୁଛେ। କେତେବେଲେ ଯମୁନା କୂଲେ ଯଦି ଦେଖିଥିବ ବୋଲେ ଇଆଡ଼େ ପିଲାମାନଙ୍କର ସାଙ୍ଗେ ଗାଏ ଦାମୁର ଚରେଇ ଯାଉଛେ। ଇ ତାର ମାୟା ଜଣା ନାଇଁ ପଡ଼ବା। ବୋଲେ ଆର୍ କାଣା କଲେ? ଆଗୋ ତେତେଲ ଝାଟରେ କୃଷ୍ଣକୁ ପିଟିନ, କୃଷ୍ଣ ଯେ ହୁଙ୍କାର ଦେଲେ, ଆର୍ ଦୁଇ ହୁଙ୍କା ଦେଇ କଦମ୍ବ ଗଛକୁ ପହଞ୍ଚିଣ ଯାଇ ଗଲେ ଗୋ ମୋହନ, ନିଜ ବସ୍ତ୍ର ଯେ ପିନ୍ଧିଣ ଗୋ। ଯେତେବେଲେ ନନ୍ଦ ରାଜା କୃଷ୍ଣକେ ଯେତେବେଲେ ଦୁଇ ଝାଟ ପିଟି ଦେଇଛନ୍, ଦୁଇ ହୁକାର ମାରିକରି ଯେତେବେଲେ କୃଷ୍ଣ ଦୌଡ଼ି ଦୌଡ଼ି ଯାଉଛନ୍, କୃଷ୍ଣଙ୍କର ପଛେ ପଛେ ନନ୍ଦ ରାଜା ଯାଉଛନ୍। ଇ ସମୟରେ ରାଧା ବୋଇଲେ, ହେ ଦୂତୀ ସଖୀ, କୃଷ୍ଣକେ ତାଙ୍କର ମାତା ପିତା ପିଟିବେ, ଆର୍ ତୁମେ ଇ ବସ୍ତ୍ରଟା ନେଇଦିଅ, ଆରୁ କଦମ ଗଛ ତଲେ ରଖି ଦେଇଥିବ, ସେ କଦମ ଗଛକେ ଆସବେ ବୋଇଲେ। ତ ଇ ସମୟରେ ଦୂତୀ ଆନିକି ରଖିଦେଇଛନ୍ କଦମ ଗଛ ତଲେ। କୃଷ୍ଣ ଯେତେବେଲେ ପହଞ୍ଚି ଯାଇଛନ୍ ଆର୍ ସେ ବସ୍ତ୍ରକେ ପିନ୍ଧିକରି ଆସଲା ବେଲକେ ନନ୍ଦ ରାଜା ଦେଖି ଦେଇଛନ୍, ହେ ଭଗବାନ, ଇ କୃଷ୍ଣଙ୍କର ମାୟା ସୋରେ ନାଇଁ ପାଇଲି ପ୍ରଭୁ, ମୋର୍ ଆଖି ଲାଗି ଯାଇଥିଲା କେଁ ବୋଲିକରି କାଣା କଲେ? କୃଷ୍ଣକେ କୋଳାଗ୍ରତ କରି କରି ଘରକେ ଆନଲେ। ଆଗୋ ଯଦି ଅବିଶ୍ୱାସ ଅଛି କହ୍ନାଇ, ହରିବଂଶକୁ ଯେ ଦେଖିବ ଯାଇ, ତୃତୀୟ ଖଣ୍ଡରେ ଅଛି ପ୍ରମାଣ। ଆଗୋ କହଇ ସୁରେଶ ହୀନ ଗୋ, କୁକୁର ଖାଇ ତାଙ୍କର ଗ୍ରାମ। ଆର ଦଶା ଦୋଷ ଥିଲେ ମାର୍ଜନ କରିବ ମୋହନ ଗୋ। ଆର ତୋପାଦେ ମୋର ଶରଣ। ହେଲା ଗୋ ବାବୁ। ହଁ, ହେଲା ସେ। ଏଟା ହରିବଂଶ ତୃତୀୟ ଖଣ୍ଡରେ ପ୍ରମାଣ ଅଛି। ଠିକ୍ ଅଛି ସୈନୀ। ହଁ। ହେଲା ଗୁଟେ କଥା। କାଣା? ତମେ ଯାଅ ସୈନୀ। ତମେ ଯେନ୍ଟା ପଚରା କହି ମୁଇଁ ପଚରାଟା ହେଲା। ତମେ ମୋର୍ ସେ ସୈନୀ ଏକା। ବୋଇଲେ ଆର୍ ମୁଇଁ କିଛି ନି।